ଏ ମୋର ମାଛ। କାଣା ଗୋ ମୋର କଙ୍କଡ଼ା? ଆଗୋ ମୋର ବେଙ୍ଗ। ଆଗୋ ମୋର ପୁଟକି। ଆଗୋ ମୋର ଚୁନା। ରଇଖିଆ, କାଁ ବୋଲୁଥିଲ କହ, ଆମେ ଯିମୁ ନ। କାଁ ବୋଲୁଥିନି? ହଏ। ଏ ମା, ଆଇଲ ଗଲ ବନେ କଲ ଗୋ। ହଁ ଗୋ। ଆବାଟା ତ ଆଇଲ। ହଏ। ଯେ ଗୁଟେ କଥା। କାଁ କଥା? ବାବାକେ ଡାକଲ, ବାବା ବି ନି ଶୁନଲେ ବଏଲ। ହଁ। ମାକେ ଡାକଲ, ମା ବି ନି ଶୁନଲେ ବଏଲ। ହଏ। ହଏ ତ କାଁ କରେ, କେନ୍ତା କରେ ସେ ଯିବେ? କେନ୍ତା ଶୁନବେ? ମାଏପୁଅର ବାରି ଆଡ଼ର ପୁଲା ମଠିଆ ଫିକି ହଉଛେ ଆଗାଡ଼େ। ଦେଖଲୁ କେନ ନା, ତୋର ନାତିକେ ଦେଖୁଛୁ କେନ୍ତା ହଉଛେ, ଦେଖିଆ ଯେ। ତୋର ଖାତା କେତେ ବେଲୁ କ୍ଲୋଜ କନି ରେ ମା? କିଏ କହେଲା? ମୋର୍ ଖାତା ସବୁଥିରେ ମେଲା ଅଛେ। ଏ ମା, ତୋର ଖାତା ସରି ଯାଇଛେ, କ୍ଲୋଜ ହେଇଯାଇଛେ। ହଏ, ତତେ କାଁ ବୋଲୁଥିଲ କହ। ତୋର ବହୁକେ ଡାକ ଦେ। କାଁ ଗୋ, ମୋର୍ ବହୁକେ ଡାକ ଦେମି? ହେନେ କବାର୍ ହେବା। ମତେ କହ, ମୁଇଁ ଘରର୍ ମାଲକେନ୍ ହେ। ମାଲିକ୍ ହେ? ହଏ। କାଁ କରସୁ? ଆମର୍ ଘର୍ ଚଲାସି ନା ଗୋ। ଘର୍ ଚଲାସୁ? ହଁ। କାଁ ଚକା ଲାଗିଛେ ଯେ ଚଲାବୁ? ଚକା ନାଇଁ ଲଗେଇ ରେ ରଇଖିଆ। ମୋର୍ ଚନ୍ଦ୍ରସେନା ଯେନ୍ ଦୁଃଖ କଷ୍ଟକେ ଗଲେ ନ ଗୋ ପିଲା, ସେଦିନୁ ଆମର୍ ଘରର୍ ହାରା ଭାରା ସବୁ ବୁଝୁଛେ। କେତେ ଅଛେ, କେତେ ନାଇଁ, କେତେ ଥିଲା, କେତେ ରହେଲା, ସବୁ ବୁଝସି। ନାଇଁ, ନାଇଁ। ଆମର୍ ଘରୁ ଭଟାକେ ନାଇଁ ବାହାରେ ଗୋ ମାମୁ। ଚକା ଚୁକି ଲାଗିଛେ କାଁ? ହଏ, ଆମର୍ ଘରୁ ଭଟାକେ ନାଇଁ ବାହାରୁ। ଆମେ ଅଚିନ୍ତା ଚଲସୁଁ, ଅଗଣ୍ଡି ଖାସୁଁ, ନା ଗୋ ନନା? ଅଗଣ୍ଡିରେ ବି ଶୁଉଥିବ। ହଏ, ଖାଉଥିସି, ହଗୁଥିସି, ହଗୁଥିସି, ଖାଉଥିସି, ଖାଉଥିସି, ହଗୁଥିସି, ହଗୁଥିସି। ଲାଟ୍ରିନ୍ କେ ବାଥରୁମ୍, ବାଥରୁମ୍ କେ ଲାଟ୍ରିନ୍ ହଉଛୁ। ହଏ। ଯେ ତୋର ବହୁକେ ଡାକ ଦେ, ତୋ ନେ ମୋର୍ କିଛି କଥାବାର୍ତ୍ତା। ନା ଗୋ, ମୋର୍ ବହୁକେ ଡାକ ଦେମି? ହଏ। ମତେ ତ ଅସ୍କଟ ଯେ ରଇଖିଆ ମା ପର ତ। ଯେ ନାଲ ବହୁ ଲୋ ବହୁ। କାଙ୍ଗଲା ଲୋ ନନୀ? ଭାଇ ଲୋ, ଆସ ତ ଲୋ, ଆସ ତ। ଏ, କାଙ୍ଗଲା ଲୋ? କହ ତ। ହଁ ଲୋ, ମନେ ପ୍ରେମା ଘରର କାମ ନାଇଁ ନ। କାହନ କାମ ଅଛି? ମନେ ପ୍ରେମା ଘରର କେତେ କଥାବାର୍ତ୍ତା ଅଛେ ଲୋ, ମୋର ଗିଲେଇ, ମୋର ସୁନା, ମୋର ମାନକୁ ମାଞ୍ଜୁ, ହଗରି ମୁନା ଲୋ। ମଗୋ, ମନେ ପିଲାକର କାଁ କାମ ଅଛେ ବୋଲୁଛେ? କେତେ କଥାବାର୍ତ୍ତା ଅଛେ ବୋଲୁଛେ, ପଚରା ନ କହେବେ। ମାମୁ ଗୋ। ବାଜି ଗୋ। ପିଲା ଗୋ, ମାନେ ତମ ପିଲା ଗୋ, ମାନେ ତମର କାଁ କାମ ଅଛି ବୋଲିଛେ? ଏ ମା, ଆଇଲ ଗଲେ ବନେ କଲ ଗୋ। ଯେ ତୁମର ନାଁ କାଁ ଟିକେ କହ। ଯେ ଆମର ନାଁ କାଁ ଜାନଲେ ତୁମେ କାଁ କରବ? ତୁମେ ନର କିଏ ଯେ କହ ତ? ମୁଇଁ ନର କିଏ ଯେ ନି ଜାନବାର? ସକାଲ ପୁଆ ତକ ଇନେ ମୁଇଁ ହଲା ମାନେ ପୁଝାରୀ। ପୁଝାରୀ? ଯେ କାଁ କରସ? ହଲାସି ଗୋ। କାଣା ଗୋ? ହଲତି। ହେତି ଲାଗି ତୁଇ ହଲେ ହଲେ ଶୁଖି ଗଲୁନ ରଇଖିଆ, ନା ଗୋ? ଡେଲି ଉପାସ କରୁଛେ, ଡେଲି ଘଣ୍ଟି ହୁଣୁଂ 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 କରୁଛେ ଖାଲି। ଏ ମା, କାଁ କରବୁ ରେ ମା? ସତେ କାଏଁ? ଯଦି ନା ପଚରଉଛ, ମାମୁ ଗୋ, କହି ଦଉଛେଁ। ଆର୍ ମୁଇଁ ତମକୁ ମୋର୍ ନାଁ ଗାଁ ସବୁ କହି ଦଉଛେଁ, ମୋର୍ ଡିଟେଲ୍ସ ଦେଇ ଦଉଛେଁ। ଆର୍ ମୋର୍ ଫୋନ ନମ୍ବର ବି ଦେଇ ଦଉଛେଁ ଗୋ ପିଲା। କେନ୍ଟା? ସେ ଆଇଡି। ହେନ୍ତା କାଁ? ମୁଇଁ ତମର ଫୋନ ନମ୍ବର, ସତେ ଆଇଡି? ଆଇଡି ବେଲେ କାଣା? ହ୍ୱାଟ୍ସଆପ୍ ନମ୍ବର ଦେବ। ହ୍ୱାଟ୍ସଆପ୍ ନମ୍ବର? ନାଇଁ ଗୋ ମାମୁ, ମୋର ଅରିଜିନାଲ ନମ୍ବର ଦେଇ ଦଉଛେଁ, ମୁଇଁ ତମକୁ ମୋର ଫୋନ ନମ୍ବର ବି ଦେଇ ଦଉଛେଁ। ଆର୍ ଲେଖ ଗୋ ପିଲା। ସେ ହେନ୍ତା ନମ୍ବର ଗୋ। କେନ୍ଟା ଗୋ? ଇନଷ୍ଟା କାଣା ବୋଲସନ୍ ଯେ ମା? ଇନଷ୍ଟାଗ୍ରାମ। ହେନ୍ତା କାଏଁ? ଯେ କହି ଦଉଛେଁ ଗୋ ମାମୁ, ମନ ଧ୍ୟାନ ଦେଇକରି ଶୁନ। ଆର୍ ନାଁଟା ମୋର୍ ଯଶବନ୍ତ ଗୋ ମାମୁ। ଆର୍ ଟାଇଟେଲଟା ମୋର୍ ଅଟେ କୁଆଁର। ମାମୁ ଗୋ, କହି ଦଉଛେଁ ଶୁନ। ଆମର୍ ନନୀ ଭିଡ଼କିସନ୍ ଟିକେ, କାଁ ହେଲା ଯେ ଜାନିଛ? କହି ଦଉଛେଁ ଆସ। ମାମୁ ଗୋ, ହେତିର୍ ଭିଡ଼କିସନ୍ ଆମର୍ ନନୀ, ଜାନିଛ କି ନି? ଆର୍ ଆମର୍ ନନୀ କେନ୍ତାଟା ଯେ ଜାନିଛ କି ନି? କେନ୍ତାଟା? ମାମୁ ଗୋ, କହି ଦଉଛେଁ ତାହେଲେ ଶୁନ। ଆର୍ ନାଁଟା ମୋର୍ ଯଶବନ୍ତ ଗୋ ମାମୁ, ଟାଇଟେଲଟା ମୋର୍ ଅଛେ କୁଆଁର। ଆର୍ ନାଁଟା ମୋର୍ ଯଶବନ୍ତ ଗୋ ମାମୁ, ଟାଇଟେଲଟା ମୋର୍ ଅଛେ କୁଆଁର। ଆର୍ ଲୁକା ଛୁପା ମୁଇଁ ତମକୁ ମାମୁ ଗୋ କହୁଛେଁ ମୋର୍ ଫୋନ ନମ୍ବର। ଆର୍ 7327996680। ଆର୍ ଲୁକା ଛୁପା ମୁଇଁ ତମକୁ ମାମୁ ଗୋ ହେଲା? 7 ଟୁ 8 ନମ୍ବର 0 ନି ବସୁ କା, 9, 10 କାଣା କାଣା ବୋଲୁ? 7 ଟୁ 10 କାଣା ବୋଇଲି ମୁଇଁ ତମକୁ? ହେ ନମ୍ବର ଜାନି କାଁ ଲୁକେଇ କରି ଦଉଛୁ, ପୁରା ଡାଇରେକ୍ଟ ମାରିଦେବୁ। ସତେ କାଁ ବୋଇଲେ କେନ୍ତା କରି କହମି କହ ତ? 7280987312 କରିଦେବୁ। ବୋଇଲେ କଥାରେ କହିଦେମି। ହେନ୍ତା କାଁ? ତାହେଲେ କହିଦଉଛେଁ ଗୋ ମାମୁଁ, ଆର୍ ମୋର୍ ନମ୍ବର ମନ ଧ୍ୟାନ ଦେଇ କରି ଲେଖ ଗୋ ପିଲା। ମାମୁଁ ଗୋ, ଆର୍ ଲୁକା ଛୁପା ମୁଇଁ ତମକୁ ମାମୁଁ ଗୋ, ଆର୍ କହୁଛେଁ ମୋର୍ ଫୋନ ନମ୍ବର। ମାମୁଁ ଗୋ, ଆର୍ 7327996680। ବୁଝି ପାରଲ କି ଆର୍ ଥରେ କହେମି କହ ତ? ଏ ମାନେ ବୁଝି ପାରଲି, ଆର୍ ଥରେ କହ। ସତେ କେଁ? ମାମୁଁ ଗୋ, ଆର୍ ଲୁକା ଛୁପା ମୁଇଁ ତମକୁ ମାମୁଁ ଗୋ କହୁଛେଁ ମୋର୍ ଫୋନ ନମ୍ବର। ଆର୍ 7327996680। ମାମୁଁ ଗୋ, ଜାନି ତ ପତା ଠିକାନା। ମାମୁଁ ଗୋ, ଫେର୍ ବି କହିଦଉଛେଁ। ଆର୍ 7327996680। ଆର୍ ଜାନି ତ ପତା ଠିକାନା। କେଡ଼େ ଉତ୍ପାତ ମରି ଆଉଛନ୍ ଏବାର। ଆର୍ ବୁଲି ଆଏବ ଗୋ ମାମୁଁ, ଗାଁରେ ଗାଁର ଗାଁ। ଯଦି ବୁଲି ଯିବ ତମକୁ ମାମୁଁ, ଦେମୁ ଆମେ ଦୁହେଁ ଡାକିନା। ଆର୍ ବୁଲି ଆଏବ ଗୋ ମାମୁଁ, ଗାଁରେ ଗାଁର ଗାଁ। ଆର୍ ଯଦି ବୁଲି ଯିବ ତମକୁ ମାମୁଁ, ଦେମୁ ଆମେ ଦୁହେଁ ଡାକିନା। ମାମୁଁ, ହେନ୍ତା କେଁ? ଆର୍ ପଞ୍ଚାୟତ କଲା ପଥର। ଆର୍ ଥାନା ମୋର୍ ସୋନପୁର ଗୋ, ଥରେ ଯଦି ଆଏବ ବୁଲି। ଆର୍ ମୋହନୀ ମନ୍ତର ଲଗେଇ ଦେମୁ ଗୋ, କେବେ ତତେ ନାଇଁ ପାର ଭୁଲି। ଆର୍ ମୁଇଁ ତ ଗୁଲାପି ଗାଲି ଗୋ, କେନ୍ ବାଟେ ଗଲେ ଚାଲିମା, ତତେ ପିଲେ ମାରସନ୍ ପାଗୁଲି। ଆର୍ ଫୁଲ୍ ଗୁଟେ ଫୁଟିଥିଲେ ଗୋ, କମର୍ ଯେନ୍ତା ବସେ ଡାଲେ, ରସ କେନ୍ତା ଚୁବୁଥିମି ବୋଲି। ଆର୍ ମୋର୍ ନାଗି ସେ ମୋର୍ ମଲି ଫୁଲ୍ ଗୁଟେ ଗୋ, ଚୁମିଲେ ମୋ ମନ୍ ଗଲେ। ଆର୍ ଜଣେ ଖାଲି ହେବ ମୋର୍ ମନର ରାଜା ଗୋ, ନା ପଡ଼େ କାହାର ଜାଲେ। ମାମୁଁ ଗୋ, ଜାନି ତ ପତା ଠିକାନା। ଆର୍ ବୁଲି ଆଏବ ଗୋ ମାମୁଁ, ପିଠା ଗୋଟେ ଗାମର ଗାଁ। ଯିମୁ ଆମେ ଦୁହେଁ ଟାଟିଗାଁ। ଆର୍ ବୁଲି ଆଏମୁ ଗୋ ମାମୁଁ, ବାସି ଯାଉଛେ ଆମର୍ ଗାଁ। ଆର୍ ଯଦି ବୁଲି ଯିବ ତ ମାମୁଁ, ଦେମୁ ଆମେ ଦୁହେଁ ଟାଟିଗାଁ। ନନିଲା, ଇହାଦେ ଆମର୍ ନାଁ ହେଲା କାଁ? ହଏ। ଯୋ ମାମୁଁ ଘରକୁ ଟିକେ ପଚରି ଆଇବ ଯୋ। ନା ଗୋ ମାମୁଁ ଗୋ, ପିଲାରେ ମରବ ଯେନ୍ତା ତାଙ୍କ କଲେ ହେଲା କି ନାଇଁ ବୋଲୁଛେ ଗୋ? ଇଟା। ହଏ। ନେ ମାର ତାଲ ବେ। ଏ ବହେ ନା ପରେ ନି ଚଲେ ଲୋ। କେନ ଚଲବା? ଇନେ ଆସିଛ ଇନ ନା ପରେ କହେ ମାମୁଁ ନାଇଁ ଛାଡ଼ବେ। ଇନ ନା କହଲେ ଯାଇକରି। ହଏ। ତାହେଲେ। ହଁ। ଏ ଯଶୋବନ୍ତ। ଇ ବାଘ, ହଁ। ଇ ବହୁତ ଇ ମନ ମୁଣ୍ଡାରେ ନାଇଁ ଚଲେ ରେ ମା। କେନ୍ଟା ଚଲବା ଗୋ? ନିକେ ଯାଏ ଯେ ତୁମର କୁଚ, ଏ ଡ୍ରେସ, ନିକେ ଯେନ୍ ଆଇଛ ଯେନ୍ ଗୋ, ଆଇଲା ବେଲେ ତ ପ୍ୟାଣ୍ଟ ସାର୍ଟ ପିନ୍ଧି କରି ଆଇଲା। ଶାଢ଼ୀ ପିନ୍ଧି କରି ଯେନ୍ ବାହାରେ। ହଁ, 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 ଫରକ ଗଲା ପିନ୍ଧିଥିମୁ ନା ଗୋ। ସେଲୱାର ବି ପିନ୍ଧିମୁ, ଆମର ଇଟା ନା। ହଁ, ହଁ। ତାହେଲେ ଇନ ନା କହଲେ ଯାଇ କହି ଦଉଛେଁ ତାହେଲେ ଗୋ ମାମୁଁ, ଆର୍ କମଳରୁ ଜନ୍ମ ମୋର ମା, ଆର୍ କାଲିନ୍ଦ୍ରୀ ବନୁ, କାଲିନ୍ଦ୍ରୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ନନିଲା, ତାହେଲେ କହିଦେମା ମାମୁଁ ଘରକୁ ନାଇଁ କାଁ? ହଁ ଲୋ। ଆମର୍ ନାଁ ଗାଁ ଖୁଲିକରି କହିଦେମା। ପୁରା ଢିଲିକରି କହିଦେ। ସତେ କହେମା ତ, ଯେ ଶୁନଲେ ହଁ କରବେ ଆର୍ ଆମକୁ ନେଇ ଛାଡ଼ବେ ଘରକେ ତ। ହଁ ଲୋ, ନେଇ ଛାଡ଼ମୁ ତ ବୋଲୁଛନ୍ ଭାଇ। ତାହେଲେ କହିଦେମା। ଏଥିର୍ ଭିତରର୍ କଥା ମୁଇଁ କାଇଁ ପାରମି? ହେନ୍ତା କାଏଁ? ଆର୍ କମଳରୁ ଜନ୍ମ ମୋର ମା। କମଳରୁ ଜନ୍ମ ମୋର, କାଲିନ୍ଦୀ ବନୁ, ହେ କାଲିନ୍ଦୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ତାରପରେ ଗୁଟେ କଥା ହେଇଛେ, ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ଆର୍ ପୁତ୍ରେଷ୍ଟି ଯଜ୍ଞ ବଲିଣ। ଆର୍ ପୁତ୍ରେଷ୍ଟି ଯଜ୍ଞ ବଲିଣ। ତାର୍ ନାମ ମାମୁଁ ଗୋ, ତାର୍ ନାମ ମାମୁଁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲ ମନ। ତାରପରେ ଯେତେବେଲେ ଯଜ୍ଞ କଲେ ଗୋ ମାମୁଁ, କେତେ ଦିନ କେତେ ରାତି ପର୍ଯ୍ୟନ୍ତ ଯଜ୍ଞ କରିଛନ୍ ଜାନିଛ? ମା, କେତେ ଦିନ କେତେ ରାତ କଲେ ଲୋ? ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି, ମା, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଆର୍ ଯଜ୍ଞ ଶେଷ ସେ ଭୂମିକୁ, ଆର୍ ଯଜ୍ଞ ଶେଷ ସେ ଭୂମିକୁ ଶୋଧିଲେ ଭାନୁ ଗୋ, ଶୋଧିଲେ ଭାନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନ। ନନିଲା, ତାରପରେ ଲେ ବନି କାଣା ହେଇଛି, ଯେତେବେଲେ ଶୋଧି କଲେ ସେଇ ଭୂମିକୁ। ହଁ ଲୋ। ଆର୍ ଶୋଧିବା ବେଳରେ ଜାଣ ମହାତ ଜ୍ୟୋତି ଜନ୍ମ ଗୋ, ମହାତ ଜ୍ୟୋତି ଜନ୍ମ। ଶୋଧିବା ବେଳରେ ଜାଣ ମହାତ ଜ୍ୟୋତି ଜନ୍ମ, ମା, ମହାତ ଜ୍ୟୋତି ଜନ୍ମ। ଆର୍ ସେ ତେଜରୁ ଜନ୍ମ, ଆର୍ ସେ ତେଜରୁ ଜନ୍ମ ମୋର। ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ତାରପରେ ପୁରାଣ ପ୍ରମାଣ ଦେଇଦେମା ମାମୁଁ ଘରକୁ ନାଇଁ କାଁ? ହଁ ଲୋ। ଆର ଅଧମ ବିପିନ ଦାସ, ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନ ଦାସ, ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଆର୍ ବୁଝାଇ କହିଲି ଘା, ଆର୍ ବୁଝାଇ କହିଲି ଘା, ଆର୍ ପଦ୍ମ ପୁରାଣ, ପଦ୍ମ ପୁରାଣ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଏ ନନୀ, ଗୁଟେ କଥା ଲୋ ବନି। କାଁ କଥା ଲୋ? ମାମୁଁ ଘରକୁ ତ କହିଦେଲା ଆମର୍ ନାଁ ଗାଁ। ହଏ। ଆର୍ କହ ନା ଯେ ଇହାଦେ ଆମକୁ କେନେ ଛାଡ଼ବି। ହେ ମାମୁଁ ଗୋ, ତମେ କେନ୍ତା ନା ପଚରା, ଏ ଥରକେ ଥର, ଥରକେ ଥର, ଥରକେ ଥର ନା କହିଦେନୁ। ହେଲେ ଆମକୁ ନାଇଁ ଛାଡ଼ ଗୋ, ଆମେ ଯିମୁନ ଅନ୍ଧାର ରାତି ଯେ ବଡ଼ା ଡର ଲାଗୁଛେ ଗୋ ବିନା। ହଏ, ହଏ। ଯିବାଟା ଯାତ ଯେ କାଁ କରବ, ମତେ ଟିକେ ମନକେ ଟିକେ ନାଇଁ ପାଏଲା। ହେନ୍ତା କାଁ? ଓଏ! ଏ ବୋ, ନାଇଁ ଛାଡ଼ି ପାରେ ବୋଲଛ, ତମେ କହିଦେଖ ଭାଇ ମତେ ଅସ୍କରଉଛ। ଅନ୍ଧାର ରାତି ତାକୁ ନାଇଁ ଛାଡ଼ବ, କାଁ ନାଇଁ ବୋଲଛୁ ବୋଲଛୁ। ଅନ୍ଧାରେ ମୁଇଁ ଟାମଡ଼ି ଏସି ରେ ବେଡ଼ି, ଏନ୍ତା ଏନ୍ତା ହେଇଯାସି। ଅନ୍ଧାର କୋନା ଡାକା ବୋଲଛେ। ଓଏ! ହେ ବୋ, ନାଇଁ ପାରେ ବୋଲଛ ଲୋ, ତମେ କହିଦେଖ। ହସି ଯାଇ ପିଲାର ବୁଆ ଗୋ। ସତେ କେଁ? ହଏ। ଯେ ମାମୁଁ ଗୋ। ଓଏ! ପିଲା ଗୋ, ହେ ଅନ୍ଧାର ରାତିକି ଦେଖି ବଡ଼ା ଡର ଲାଗୁଛି। ଆର୍ ନେଇ ଛାଡ଼ ଖାନାଇ ଯେ। ନାଇଁ ଛାଡ଼ମି। ନାଇଁ ଛାଡ଼ବାର ଛାଡ଼ତି ଗୋ, ମୋର ଟିକେ ଖରାପ ହେଇଯାଇଛି ଚକା। କାଣା ଗୋ, କାଁ ହେଇଛି? କାଁ ହେଇଛି ଯେ? ପେଞ୍ଚ ଛେନି ହେଇଯାଇଛି ହୋ ତୁମାର। ପେଞ୍ଚ ହେଇଯାଇଛି ଗୋ। ସତେ ପେଞ୍ଚ ହେଇଛେ? ଓଏ! ହେନ୍ତା କାଏଁ? ଓଏ! ଯେ ମାମୁଁ ଗୋ। ବାଞ୍ଜି ଗୋ। ଆର୍ ହେଇଛେ ଅନ୍ଧାର। ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେ ବାଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ପିଲା ଗୋ। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ରାଜା ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ କେ ବାଗୁଛୁର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ କେ ବାଗୁଛୁର। ଏ ରାଜା ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁଗାନ। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଗୁଟେ କଥା ଗୋ ପିଲା, କାଣା ଜାନିଛ? କାଣା ଗୋ? ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଏ ଗାଁ ପିଲେ ବଡ଼ ଉତ୍ପତ୍ତି ଆଉ ଖାଇଦେବେ କହିନ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଏ ଗାଁ ପିଲେ ମା ବଡ଼ ଉତ୍ପତ୍ତି ଆଉ ଖାଇଦେବେ କହିନ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ପ୍ରେମ କରୁଛେ ଲୋକେ ଯୁଗାଡ। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ମତେ ଲାଇନ୍ ମାରୁଛନ୍ ପିଲା। କେନ୍ ପିଲା? ଏ ହଲଦିଆ। ହେନ୍ତା କେଁ? ସତେ? ଆର୍ ଫୁଲ୍ ଫୁଟିଥିଲା କମର ମାନେ, ଗୁତି ତନ ଟାପୁଙ୍ଗା। ସକାଲ ପାଗୁନ ପାଗୁନ ଚୁମିନେ ବେ ମୋ ବୁକେ କି ନାଇଁ ମୋର୍ ସାଙ୍ଗା। ଆର୍ ଫୁଲ୍ ଫୁଟିଥିଲେ କମର ମାନେ, ଗୁତି ତନ ଟାପୁଙ୍ଗା। ସକାଲ ପାଗୁନ ପାଗୁନ ଚୁମିନେ ବେ ମୋ ବୁକେ କି ନାଇଁ ମୋର୍ ସାଙ୍ଗା। କି ଅନ୍ଧାର ରାତି ଦୁଲୁକେ ମୋର୍ ଛାତି, କି ଅନ୍ଧାର ରାତି ଦୁଲୁକେ ମୋର୍ ଛାତି, ହେ ମତେ ଲାଗୁଛେ ଗଟର ଗଟର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ମୋର୍ ରାଜା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନାଇଁ ଛାଡ଼ବ କଣେନ୍ଦୁର। ହଏ ଗୋ ମୋର୍ ମହୁଲା ଗଛ, ଏ ବିହା ହେଇ କେନ୍ତା ଅଛ? ଏ ହେ, ମାର୍ ଶାଲିକେ, ଗଡ଼ଗଡ଼ି ଯାଉ, ଧାର୍ ଧରାକେ, ରାଗ ଦଉ ତାର୍, ଗଡ଼ଧରାକେ। ଏ ହେ, ଗଡ଼ି ଗଡ଼ି ଜାମ୍ବାଲି ଗୁଳିଆ ଖାଇଲା ମୁକୁଲି। ଅଲଗା ନା କୁନ୍ତା ପିଲା ପାଣି ଜନି ଗୋ ନା କୁନ୍ତୁଲି। ଏ ହେ, ଫୁଲ ତ ଫୁଟିଥିଲା, ଝଡ଼ିଗଲା କାହିଁକି? ଏ ହେ, ଫୁଲ ତ ଫୁଟିଥିଲା, ଝଡ଼ିଗଲା କାହିଁକି? ଭଲ ଯଦି ପାଉଥିଲ, ଭୁଲିଗଲ କାହିଁକି? ତୁଇ ଧୋକା ଦେଲୁ ବୋଲି ଭୁଲଲି। ତୁଇ ଧୋକା ଦେଲୁ। ମାରାଣ ଗଙ୍ଗା, ତୁମେ ବହୁତ ସୁନ୍ଦର ଦିଶୁଛେ। ନନି ଲୋ। ବୋଲ। ଇହାଦେ ହେଲା କାଁ, ମାମୁଁ ଘରେ ନେଇ ଛାଡ଼ବେ, ଆର୍ ମାମୁଁ ଘରକେ କହ ନାଇଁ ଯେ ଟିକେ। ତତେ କେ? ମାମୁଁକେ ଯେତେବେଲେ କହେଲେ ମାମୁଁ କେତେବେଲେ ହେଲେ ହଁ ବୋଲତେ। ବୁଆ ଗୋ, କହି କହି କରି, କହି କହି କରି ଥକି ନା ଗୋ। ମୁଇଁ ଯା କହେ ନାନୀ। ବୋଲେ ତାହେଲେ ବୋଲ ତୁ। ଇଟା। କହ ନାଇଁ ଯେ ନେଇ ଛାଡ଼ବେ। ମାମୁଁ ଗୋ। ଓଏ। ହେଲା ବୋଲେ ନେଇ ଛାଡ଼ ପିଲା, ଯେନ୍ତା ସେନ୍ତା ନେଇ ଛାଡ଼, ଆମେ ଯିମୁ ନ। ଅଧା ଘଣ୍ଟା ଲାଗୁଛେ। କାଁ ବୋଇଲ? ହେଲା ବୋଲେ ଆମକୁ ନେଇ ଛାଡ଼, ଆମେ ଯିମୁ ନ ଗୋ। ହେଲା ବୋଲେ ଯିବ। ହଏ। ରେଡି ହେଲ ନ? ହଁ ଗୋ। ମୁଇଁ ରେଡି ନି ହେବାର ତାଲ ଯେ। କେନ୍ତା କି ନାଇଁ ହେଲୁ? ମୁଇଁ ରେଡି ହେଲେ ସିନା ଫେର୍ ଯିବୁ। ହଁ। ଏ ବହୁ ଯାଉଛି ମା, ନାଇଁ ବୋଲୁଛନ୍ ମାମୁଁ। ଯେ ଗୁଟେ କଥା ରେ ମା। କାଁ କଥା? କାଣା ଗୋ? ସେ ରାଧା, ରାଧିକା କାଁ କାଣା ଯେ ନି କହେଲ? ହଏ। ମତେ ଖାଲି ହେନ୍ତା କହେଲେ ନି ହୁଏ ରେ ମା। ମୁଇଁ ଇନା ବସେ। ମତେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି କହବା। ହେ ବହୁ, ସେ ରାଧିକା ତିନି ଅକ୍ଷର ପରେ ବୁଝେଇକିରି କହିଦେଲେ ମାମୁଁ ନେଇ ଛାଡ଼ବେ ପରେ। ସତେ କାଁ? ହଏ, ହଏ। ତୁମେ ତ ଜାନୁଛ ରେ ମା। ହଁ, ତୁଇ ବୁଝଉଟା, ମୁଇଁ ଜାନିଛେଁ। ମୁଇଁ ଯଦି ପଢ଼ା ଲେଖା ହେଇଥିତି ବୋଲେ ଏଡ଼କିଟା ଧରତି ଇଟା। ତୁଇ କୁଚି ଗଲା ହେବୁ ହେଟା। ଏନ୍ତା କରସି ଆର୍ ଏନ୍ତା କରି ଦେସି କି ନି ମୁଇଁ। ଯେ ନନି ଲୋ, ରାଧାଙ୍କର ଜନ୍ମ ବୃତ୍ତାନ୍ତ ତ ମାମୁଁ ଘରକୁ ବୁଝେଇକିରି କହିଦେଲା। ହଏ। ଇହାଦେ ଫେର୍ ଆମକୁ ପଚରଉଛନ୍ ରାଧିକା। ହଏ। ନାଇଁ କାଁ? କଥା ତ। ହଁ, ରାଧା ମାନେ ଦୁଇଟା ଅକ୍ଷରର ତାଙ୍କର ଜନ୍ମ କାହାଣୀ ବୁଝେଇକିରି କହିଦେଲା। ଫେର୍ ଗୁଟେ ବଢ଼ାଲିନ ଇହାଦେ ରାଧିକା। ହଏ ତ। ନାଇଁ କାଁ? ତମେ ନା ପାଇଛ ହେନ୍ତା ହେଲେ ମାମୁଁ ହେଲେ ଛାଡ଼ବେ। କାଁ କର୍ମା? ହଁ। ବୋଇଲେ ସେଟା କହେଲେ ଯାଇକରି ମାମୁଁ ଘରେ ନେଇ ଛାଡ଼ବି। ତମେ କହିଦିଅ, ଦେଖ, ମାମୁଁ ନେଇ ନା ଛାଡ଼ବେ। ଯେ ତମେ କାଁ ହଉଛ ହେଟା? ଏ ମା, ହେଟାକେ ସେ ପଶୁ ଡାକ୍ତର ଦରକାର। କାଁ କରବା ଯେ? ଆ? ଡକୁମେଣ୍ଟ ପଶୁ ଡାକ୍ତର ସେ ଏଡ଼େ ଇଞ୍ଜେକ୍ସନ। ହେଟାକେ ସେଟା ହେଲାନ। କାଣା ହେଇଛେ? ଆ? ତୋତେ ଚକଡ଼ା ବେମାର ଧରା। ହେଟାକେ ଚକଡ଼ା ବେମାର ହେଇଛେ, ପଶୁ ଡାକ୍ତର ଦରକାର। ସେ ଆମର ତମିଆ ନାନୀ ଅଛନ୍ ଗା ଆଜ୍ଞା, ଟକମେନ ଆଜ୍ଞା। ଆଗୋ ମାମୁଁ। ଦେଖିଛେ ସୁଜା ରେ ମା। ହେଟା ଆଇଟମ୍ ଦେଲେ ଛାଡ଼ବା। ହେଟା ହେତେ କାମ ନି ଦିଏ। ଲଟକି ଯିବା ହେଟା। ତାହେଲେ ମାମୁଁ ଗୋ, ତମେ ଯେନ୍ କହେଲ ରାଧିକା ତିନି ଅକ୍ଷର ବି ବୁଝେଇକିରି କହ ବଏଲ, ମୁଇଁ ତମକୁ କହିଦଉଛେଁ, ଆର୍ ତମର ମନ ଧ୍ୟାନ ଦେଇକରି ଶୁନ ଗୋ ପିଲା। ସର୍ବପ୍ରଥମରେ ଆସବା ରା। ଆରେ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ବନିଲ ମୋ ରାସ ଲାଗିଛି। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି। ଥୁ, ଥୁ, ଥୁ ରେ ପିଲା, ଥୁ। ଥୁ, ଥୁ, ଥୁ ରେ ପିଲା, ଥୁ। ଆରା ରା ବଲିଣ ମାତା ଗର୍ଭରେ ଲୋ ଜୀବ ଜପୁଚି। ନନି ଲୋ, ତାହେଲେ କହିଦେବ ନାଇଁ କାଁ? ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ବନିଲ ମୋ ରାସ ଲାଗିଛି। ଆରା ରା ବଲିଣ ମାତା ଗର୍ଭରେ ଲୋ ଜୀବ ଜପୁଚି। ଆରା ରା ବଲିଣ ମାତା ଗର୍ଭରେ ଲୋ ଜୀବ ଜପୁଚି। ରା ଗଲା, ତାପରେ ଆସବା ଧି। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନିଲ ଧାରଣା ଦ୍ୱାରେ। ଆର୍ ଦାଦି ନାକିଟା ବାଜ କେମଟା ରାତି ରାତି ମା ସପତ ସୁରେ। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନିଲ ଧାରଣା ଦ୍ୱାରେ। ଆର୍ ଦାଦି ନାକିଟା ବାଜ କେଉଁଟା ନାଥି ନାଥିନି ମା ସପତ ସୁରେ। ଆର୍ ଦାଦି ନାକିଟା ବାଜ କେଉଁଟା ନାଥି ନାଥିନି ମା ସପତ ସୁରେ। ପଚରଉଛନ୍ ମାମୁଁ, ମାମୁଁ ଗୋ। ନନି ଲୋ, ଗୁଟେ କଥା ଲୋ ବନି, ରାଗ ଗଲା, ଧି ଗଲା, ତାପରେ ଆସବା କା, ନାଇଁ କାଁ? ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋ ଜୀବର ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋ ଜୀବର ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ନନି ଲୋ, କାଁ ହଉଛନ୍ ମା ପର୍ ବାଉରି? ଏ ନନି, ମାମୁଁ ଘରକୁ ରାଧାଙ୍କର ଜନ୍ମ ବୃତ୍ତାନ୍ତ ବି ବୁଝିକିରି କହିଦେଲା। ହଁ ଲୋ। ରାଧିକା ତିନି ଅକ୍ଷର ବି ବୁଝିକିରି କହିଦେଲା। ହଁ। ହେଲେ ଇହାଦେ ଫେର୍ ନେଇ ଛାଡ଼ବେ କି ନାଇଁ ଯେ କହ ନାଇଁ ଯେ। ମାମୁଁ ଗୋ, ତମେ କେନ୍ତା ଥରକେ ଥର, ଥରକେ ଥର ନା ପଚରାଇ ନା କହିଦେଲେ। ହେଲେ ଆମକୁ ଯେନ୍ତା ସେନ୍ତା ନାଇଁ ଛାଡ଼, ଆମେ ଯିମୁ ନ ଗୋ। ଓଏ, ତତେ ଲାଜ ନାଇଁ ରଇଖିଆ। ହେ ବୋହୁ, ବୋହୁ ଲୋ, ଏ ନାଇଁ ପାରେ ବୋଲ, ତମେ କହି ଦେଖ, ମତେ ଅସ୍କର ଲାଗୁଛେ। ହଏ, ଯାଉଁ ଯିମା ନ ଲୋ ବୋହୁ, ଏନ୍ତା ଯେତେଟା କହିଲେ ବି ମାମୁଁ ନାଇଁ ବୋଲବେ। ହେନ୍ତା କାଏଁ? କହେଲ। ଯେ ନନି ଲୋ, କହେଲ। ଗୁଟେ କଥା ଲୋ ବନି, କାଣା ଜାଣିଛ? କାଣା ଲୋ? ନେଇ ଛାଡ଼ବେ କି ନାଇଁ ବୋଲୁଛେ? ନାଇଁ ବୋଲୁଛେ। ଯେ ମାମୁଁ ଗୋ, ସତ ନା ନାଇଁ ଛାଡ଼? ହେନ୍ତା କାଏଁ? ହଏ ଗୋ, ହଏ ଗୋ, ମୋର୍ ଢୁଲିଗା ମାମୁଁ। ଆର୍ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନନି ଲୋ, ଏ ନନି, ନାଇଁ ବୋଲୁଛନ୍, କେନ୍ତା କର୍ମା? ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର୍ ଢୁଲିଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର୍ ଢୁଲିଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନନି ଲୋ, ମାମୁଁ ଘରେ ଦେଖୁଛ କି ନାଇଁ, ଯେତେ କହିଲେ ବି ନାଇଁ ବୁଝବାର ନା ଗୋ ପିଲା। ତାଙ୍କ ମନ ମାନୁ। କହୁଛେ ତମକୁ। ଆର୍ ଘରେ ମୋର ନାଗି ପତି ଗୋ କଷ୍ଟକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର, ମୋର ପିଲା ଗୋ, ଲାଗୁଅଛେ ବଡ଼ା ଡର। ନନୀ ଆମର କହିଦେଲେ ଦାଦା ତାଙ୍କ ଜାନି ଘରେ ପିଲା ରେ। ଦେବେ ଗୋ କେନ୍ଦୁ ପାହାର, ମୋର ମାମୁଁ ଗୋ, ଦେବେ ଗୋ କେନ୍ଦୁ ପାହାର। କଥା ମାନି ଯଦି ଚାଲିଯିବ ମାମୁଁ, କଥା ମାନି ଯଦି ଚାଲିଯିବ ମାମୁଁ, ମହୁଲି ରସ ତମକୁ ପିଲେଇ ଦେମୁ। ଓଏ ଗୋ, ଓଏ ଗୋ, ମଠୁଲିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ଓଏ ଗୋ, ଓଏ ଗୋ, ମଠୁଲିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁଁ ଗୋ, ତମେ ତ ନାଇଁ ନି ଛାଡ଼େ ବଏଲ ଗୋ ପିଲା। ଆର୍ ଆମେ ଯାଉଛୁଁ ଯିମୁଁ ନ। ସତେ ଯିମୁଁ ନ। ସତେ ଗୋ ମାମୁଁ। ଆର୍ ସମିଆ ଗେଲାନ ପନି ଯାଉଛିଁ ମା ଘର, ତୁମ ଦାଦା ଆସୁଥିବେ ଗେଲାନ ଉଚୁରା। ଆର୍ ସମିଆ ଗେଲାନ ପନି ଯାଉଛିଁ ମା ଘର, ତୁମ ଦାଦା ଆସୁଥିବେ ଗେଲାନ ଉଚୁରା। ଆର୍ ମନ ଜାଣି ସ୍ୱାମୀ ସେବା ଅଟେ ପତ୍ନୀଙ୍କର, ସ୍ୱାମୀ ସିନା ଅଟନ୍ତି ମୋର ଜଗତ ଠାକୁର।